ତୁଇ କାହାର କହିବୁ ହେଲା। ଆରେ। କମ୍ ଖାଏନି କା? କେନ୍ଟା କ୍ୟାମେରା ଆଏ ତୁମ ଆଖି? ଏଇଠାନେ ଅଛି କ୍ୟାମେରା, ଏଇଠାନେ। ଶାଗୁଆ ଧରିଛି। ଶାଗୁଆରେ ଦେଖି। ହେድ ଦେଖିଲା। ଶାଗୁଆରେ ଦେଖୁତେ, ହଁ। ହାଏ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସଭେ ନିଜ ନିଜର ଘରେ ଥିବ, ସେଫ୍ ଥିବ। ଆମେ ବି ଘରେ ଅଛୁ, ଫିଟ୍ ଆଣ୍ଡ ଫାଇନ୍ ଅଛୁ। ଆଉ ଥମ୍ବନେଲ୍ ଦେଖି ବହୁତ ଗରମ ଲାଗୁଛେ, କାଏଁ କି ଫ୍ୟାନ୍ ନି ଚଲେଇ, ଫ୍ୟାନ୍ର ସାଉଣ୍ଡ ହେଲେ ସର ସର କରସି ନା, ତ ନି ଚଲେଇ। ଏଇ ସବୁ ଡିଟେଲ୍ସ। ଆଉ କାଁ କହେସନ୍ ଯେ ଥମ୍ବନେଲ୍ ଦେଖିକିରା ତ ଜାନି ପକେଇଥିବ ନ ଆଜର ଭିଡିଓ କାଣା ଏ ଯେ। ଆଜର ଭିଡିଓ ହଉଛେ ଟ୍ୱିନ୍ ଟେଲିପାଥି ଚ୍ୟାଲେଞ୍ଜ, ଏନ୍ତା କିଛି ଗୁଟେ ହେଲା। ତ ମୋର୍ ମାନେ ଇଟା ସାଙ୍ଗର ସାଙ୍ଗେ ବି କରସନ୍, ଭାଇ ବହେନ୍ ବି କରସନ୍, ବହୁତ ଲୋକ୍ କରସନ୍, ମୁଇଁ ଦେଖିଛେ। ଆଉ ମତେ ବି ମନ୍ ଲାଗୁଥିଲା, ବହୁତ ଦିନୁ କରବାର ଥିଲା ଇ ଭିଡିଓ, ବାକି ନି କରିଥିଲି ନ। ବାକି ଆଜ୍ ଟାଇମ୍ ଅଛେ, ସବୁ ଅଛେ ବେଲେ କରିଦଉଛୁଁ। ଆଉ ତାପନେ ତ ମୋରନୁ 2 ବର୍ଷ ବଡ଼, 2-4 ବର୍ଷ ବଡ଼ ଏ ମୋରନୁ। 4 ବର୍ଷ ବଡ଼ ନୁହେଁ। ହଁ, କେତେ ବର୍ଷର ଗୁଟେ ବଡ଼ ଏ, ତ ନାହିଁ, ତାର ମୋର କିଛି ମ୍ୟାଚ୍ ନାଇଁ। ଏନ୍ତା କଥା, ଆମେ ବୁଟି, ମୁଇଁ ଡେଙ୍ଗା, ତାମାନେ ଗୁରା ଟିକେ, ମୁଇଁ କଲା ଟିକେ। ଟିକେ କଲା। ହଏ, ମୁଇଁ କଲା ଟିକେ କଲା, କଲା ଗୁରେ ସଂସାର, ନାତି ମଜା ସାର। ତତେ ବୁଟିଆ ପିଏନ୍ତା। ନାଇଁ, ତାର ବୁଟିଆ ଆମର। କି ବୁଟିଆ ତ। ଏଟା କହ ଜିରା। ଜିରା ପାଉଡର। ନା। ଦେଖି ପାରୁଥ, ମୋର ତ ପିମ୍ପଲ୍ସ ବାହାରିଛେ, ଯେମିତି କେନ୍ତା ଭିନ୍ନା ଦିଖୁଛେ ଯେ, ଓକେ, ଚଲବା। ତ ତାମାନେ ଲିପଷ୍ଟିକ୍ ନି ଲଗେଇ, ମୁଇଁ ଲଗେଇଛେ। ତ ହେନ୍ତା ଏ। ତ ଆମେ ଏଖେନ୍ କରମୁ ଟ୍ୱିନ୍ ଟେଲିପାଥି ଚ୍ୟାଲେଞ୍ଜ। ଇଥି କାଣା ହେସି କି ବହୁତ ସାରା ସାମାନ ରଖା ହେଇଥିସି ହେଲା, ସବୁଟା ଦୁଇ ଦୁଇଟା ଫ୍ଲେଭରର ଥିସି। ତ ଇନେ କିଛି ଗୁଟେ ଥିବା ଆମର ମଝାତି, ଯେନ୍ତା କି ଆମେ ଜାନି ନି ପାରମୁ, ସେ କାଣା ଧରୁଛେ, ମୁଇଁ କାଣା ଧରୁଛେ, ଆଉ ଆମର ମାନେ ଟେଷ୍ଟ ୟା ଥିଙ୍କିଂ ସମାନ ଅଛେ କି ନ ଯେ ଇ ଭିଡିଓନୁ ଜନା ପଡ଼ବା। ଆମେ କେତେକର खून का रिश्ता ର ଯେ ଜନା ପଡ଼ବା କି ମୋର୍ ଥି ପାଏନ୍ ଅଛେ ଯେ କି ତାର୍ ପାଏନ୍ ଅଛେ କୁହନ୍ତି। ତ ବିନା ବକ୍ ବକ୍ କରେ ଚଲା ଭିଡିଓକେ ଷ୍ଟାର୍ଟ କର୍ମା। ଆଇ ଟିକେ କୁନ୍ଦି ହେ, କଥା ବି ନାଇଁ, ମୁଇଁ ବହୁତ କଥା ଲାଗୁଛି। ସୋ ଷ୍ଟାର୍ଟ କର୍ମା ଏଖେନ୍ ଭିଡିଓ। ଆଉ ଭିଡିଓ ଷ୍ଟାର୍ଟ କରବାର ଆଗରୁ ଦୁଇଟା ଜିନିଷ କରବାର ଲାଗି ଚାହୁଁଛେ। ଦେଖ, ମୁଇଁ ଭିଡିଓସ୍ ମାନକେ ଦେଖିଛେ କହ ଯେ ନା ମଝାଥି କିଛି ଗୁଟେ ଥିସି, ମଝାଥି କିଛି ଗୁଟେ ଥିସି, ଯେନ୍ତି କି ସେ ତାର ସାମାନ ମୁଇଁ ଦେଖି ନି ପାରବି, ମୋର୍ ସାମାନ ତାହାଲେ ଦେଖି ନି ପାରବି। ତ ଘରେ ଆମର କିଛି ଟିଭି ଯୁଗାଡ଼ କରଛେ ଗୋ। ତ ଟିଭି ଖୋଲ ଗୁଟେ, LCD ଖୋଲ ଗୁଟେ ଅଛେ। ତ ହେଟା ଏନ୍ତା କରିଦେମୁ, ସେଟା ବି ନି ରହବାର୍ ବେଲେ ଇ ପତି ହାତ ରହୁଛେ ନା? ରଖ ତ ଟିକେ ଦେଖସି। ଓ, ରହୁଛେ, ହାତ କେତେ, ଆମ ହାତ ନି ତ। ଆଉ ଚ୍ୟାଲେଞ୍ଜ ଲାଗି ମୁଇଁ କେତେ ସାରା ଖର୍ଚ୍ଚା କରୁଛେଁ, ମାନେ ସବୁ ଜିନିଷଟା ନା ଦୁଇ ଦୁଇଟା ଫ୍ଲେଭରର ରଖିଛେଁ। ଆଉ କେନ୍ କେନ୍ଟା ଗୁଟେ ଗୁଟେ ତାକେ ଭଲ୍ ଲାଗ୍ସି, କେନ୍ କେନ୍ଟା ମତେ ଭଲ୍ ଲାଗ୍ସି। ବାକି ଦେଖୁଁ କେତେଟା ଆମର୍ ମ୍ୟାଚ୍ ହେବା ଯେ, ଆଉ କେତେଟା ମ୍ୟାଚ୍ ନି ହୁଏ ଯେ। ତ ଷ୍ଟାର୍ଟ କର୍ମା, ଆଉ ଷ୍ଟାର୍ଟ କର୍ମା ପହଲା କୁରକୁରିନୁ। ନା ଅଲଗା ହେ, କୁରକୁରେ, କୁରକୁରି, ଟେଢ଼େ ମେଢ଼େ, ବାକି ଆମେ ସବୁଟା କୁରକୁରି କହେସୁଁ। କହେସୁଁ ତ କହେସୁଁ। ଓ ଭାଇ। ନା, ତୁଇ ରଖ। ତ ସାମାନ ଟିକେ ନି ସଦ୍ୟା କ୍ୟାମେରା। ହଁ, ଦେଖୁଛେ, ତୁଇ ନି ଦେଖି ପାର। ହେଲା, ତ ଏନ୍ତା ତ ଆମେ କ୍ୟାମେରାଥି ଦେଖି ପକାମୁ ନା, ତ ଜନା ପଡ଼ିଯିବା। ତ ହେଥିର୍ ଲାଗି ମୁଇଁ ଏଖେନ୍ 3, 2, 1, 2, 3 କହେବି। 1, 2, 3 କହେବି। ଆଉ ଆଁଖ୍ ଲୁମୁ, ଆଉ ଯେନ୍ଟା ହେଲେ ଦୁହି ଭିତରେ ଧରମୁ, ତ ମ୍ୟାଚ୍ ହେବା କି ନି ଯେ ଦେଖମା। ତ ରେଡି ଅଛୁ ତ? ଆଉ ହଁ, ଗୁଟେ କଥା ପହଲାନୁ ଚ୍ୟାଲେଞ୍ଜ ନେ କହି ଦଉଛେଁ, ଯିଏ ହାରୁ ଜିତୁଥି କିଛି କଥା ନି ଭାଇ, ହମକେ ଭିଡିଓ ବନାବାର ଅଛି। ଚଲ ହେଲା, ଆଁଖ୍ ଲୁମ। ଏକ, ଦୁଇ, ତିନ। ଓ, ମୁଇଁ ମିଷ୍ଟେକ୍ ଥି ବି ଟେଢ଼େ ମେଢ଼େ ରଖିଛି। ନି ଗୋ। ତ ମାଇ ମିଷ୍ଟେକ୍ ଆକ୍ଚୁଆଲି, ମୋର୍ ଭି ଇଟା ହିଁ ଫେଭରେଟ୍ ହେ, ବାକି ମୁଇଁ ମିଷ୍ଟେକ୍ ଥି ଇଟା ଉଠେଇ ପକାଲି। ତ ହମର ଗୁଟେ ଜିନିଷ ସେମ୍ ହେଲା, ମିଷ୍ଟେକ୍ ଥି ଇଟା ଉଠେଇଛେ, ଏନ୍ତା କିଛି କଥା ନି। ତ ପହେଲାଟା ଖତମ ହେଲା, କେତେ ପଦି ରଖିଦେଲା, ପଛେ ଖାଇମୁ ବହୁତ ଦିନ। ତ ସେକେଣ୍ଡ ଜିନିଷ ହେଲା ଚିପ୍ସ। ଧର। ତ ଏଇଟା ଦେଖ, ମାଇକ୍ ଲୁମ୍। ର ଦେଖି ପକା ସେକେଣ୍ଡଟା କେନ୍ତା। ଏକ, ଦୁଇ, ତିନି। ମତେ ନୁନୁ ଲାଗେ। ତ ଏଇଟା ଆମର ସେମ୍, ମାନେ 20% ଖୁନ୍ ଅଛି ଆମର ଦେହଟି। ଏକା ଖୁନ୍ ଅଛି। ତ ନେକ୍ସଟ ଏଖେନ୍ କର୍ମା କେକ୍, 10 ଟଙ୍କିଆ କେକ୍। ବଞ୍ଚାଇ ନି ନଗୋ। ତ ଗୁଟେ ଚକୋଲେଟ୍ ଫ୍ଲେଭର ଆଉ ଗୁଟେ ଏଟା କାଏଁ? ଏଇ ବଟର କାଣା ଗୁଟେ ହେନ୍ତା ଲେଖା ହେଇଛେ। ଜାନି ବି ନି ଆସେ କାଏଁ ନି। ହେଲା? ସୋ, ଏଖେନ୍ ଟାଇମ୍ ହଉଛେ କେକ୍, ତ ଆଁଠି ଗୋ। ହଁ ରେ। ଏକ, ଦୁଇ, ତିନି। ମୋର୍ ହି ହେ। ଏଟା ସବକେ ଭଲ୍ ଲାଗ୍ସି। ଚକୋଲେଟ୍ କେକ୍ କାହାକେ ଭଲ୍ ନି ଲାଗ୍ବା କହ? ତ ଏଇଟା ବି ଆମର ସେମ୍ ହେଇଗଲା। ଏଖେନ୍ ବିସ୍କୁଟ ଅଛେ ଦେଖ। ନା, ସରି କାକା, ଜଲଦି କି ଆମର ଚ୍ୟାଲେଞ୍ଜ। କେତେ ମିନିଟ୍ ରହିଛେ ଯେ? ଯେତେ ବି ଲୋକ୍ ଖୁସ୍ ହେବେ, ତାର କଣ କଥା ଅଛି। ସୋ, ଏଖେନ୍ ଏଇଟା ବିସ୍କୁଟ ହେ, ଦୁଇଟା ଗୁଟେ ରହେ, ବାକି ଗୁଟେଟା ଚକୋଲେଟ୍ ଫ୍ଲେଭର ହେ, ଗୁଟେଟା ଏଟା ବାଦାମ, ଚିନି, କାଣା କାଣା ଅଛି। ଚିନି ଅଛି। ଚିନିଟା ଏଟା ବୁନ୍ଦା ବୁନ୍ଦା କାଣା? ଚିନି ବୁନ୍ଦା। ହଁ, କିଛି ବୁନ୍ଦା ଅଛି। ହଁ। ତ ଟିକେ ଲୁଇ ଦେ ଦେ, ତୋର ମୁଡଟା କଟି ଯାଉଛି ଟିକେ ଲାଗେ। ଇଥିଲାଗି ମତେ ଭଲ୍ ଲାଗବା। କାଇଁକି? ତ ଆଇଁଲୁ। ଏକ, ଦୁଇ, ତିନି। पता चल गया, ये दूसरा है कोई। ତ ଏଇଟା କେନ୍ତା ଲାଗ୍ସି ବେଶୀ? ଏଇଟା ଭଲ୍ ଲାଗ୍ସି ଯେ, ଏଇଟା ବେଶୀ ଭଲ୍ ଲାଗ୍ସି। ଆକ୍ଚୁଆଲି ସତ୍ କହେଲେ ଦେଖ, ତାପନେ କି ନି ମିଠା ବିଲକୁଲ ନି ଖାଏ ହେଲା, ମୁଇଁ ଯେ ମିଠା ଚରବନି ଖାଏ ପାର୍ଟି ହେ ମୁଇଁ। ଏ ଭଗବାନ, ଗଦୁଛେ ଯେ ମୁଇଁ କେନ୍ତା ଦେଖିଗଲିନ, ବାକି ଓକେ, ରିଅଲଟା ରିଅଲ ହେ। ସେ ଯେନ୍ତା ନିନ। ତ ଏଖେନ୍ ଟାଇମ୍ ହଉଛେ ଟାଟା ଗ୍ଲୁକୋଜ୍ ହେ। ତ ଏଇଟା ଗୁଟେ ଅରେଞ୍ଜ ଫ୍ଲେଭର, ଇଟା ଗ୍ରୀନ୍, ଆଉ ଦୁଇ ନା ଗୁଟେ। ଏଇଟା ମନେ ଅଛି। ତ ଇଟା ତ ଜାନଲା ଶୁନଲା କଥା, ଇଟା ଯଦି ନି ମିଶେଇ ପାରଲା ହେଲେ ଏ ଦୁସରା କୋଇ ହେ, ପତା ଚଲି। ଆଉ ହଁ, ସବୁନୁ ମେନ୍ ଚିଜ୍, ମାନେ ହମର୍ ଘରର୍, ହମର୍ ଖାନଦାନ, ହମର୍ ସବକରଟା ବ୍ଲଡ ଗ୍ରୁପ କି ନି O positive ହେ। इसका दूसरा कोई है ये। माँ, हाँ, बस। बस। ତ ସରି, ଆଉ ଏଇଟା ତ ହଉଛୁ ଏନ୍ତା, ଏଇଟା ଗୋ ଝେଙ୍ଗା କିଛି ଗୋ। ପଇସା ଯାଅ। ଆଉ ହମର୍ ଭିଡିଓ କିନି ହେନ୍ତା ପରଫେକ୍ଟ ସେ ପ୍ରୋଫେସନାଲ ଟାଇପର ତ ବିଲକୁଲ ନି ଦେଖାଉଛି। ଗୋଟେ ଖୁସି ଆଉ। ତ ଏଇଟା ଲାଷ୍ଟ ହେ। ଆଉ ପାଞ୍ଚ ପ୍ରକାର ଜିନିଷ ଘିନିଥିଲି, 200 ଟଙ୍କା ହେଇଗଲା, ତ ଆଉ ବି ନି ଘିନି କିଛି। କାଏଲ ଯାଇଥିନୁ ଘିନିକା ଯେ ହେ ବ୍ଲଗ ବି ଗୋଟେ ଆସବା, ଆଉ ଏଇଟା ତ ଟିକେ ଲେଟ୍ରେ ହେବା। ତ ଚଲ, ଏଇଟା ଲାଷ୍ଟ। ଏକ, ଦୁଇ, ତିନି। ମହା ବା, ଏଇଟା ଓକେ, ଚେଞ୍ଜ କରିଦେ। ଏଇଟା ହିଁ ଭଲ ଅଛି, ଏଇଟା ତ ନାମ ମତେ ଭଲ ଲାଗି ଯାଏ। ତ ଆକ୍ଚୁଆଲି ଚକୋଲେଟଟା କରବା ଲାଗି ଭୁଲି ଯାଇଥିଲୁ, ତ ଏଖେନ୍ ମୁଇଁ ନେଇକି ଯାଇଥିଲି ତଲକେ। ଆଉ ଆଉ ଇନୁ ସବୁ ସେ ଆମର ଟିଭି କଭର ବି ଅଲଗେଇ ଦେଲୁ, ହେଟା ଗୋଟେ କେନ୍ତା ଦିଖୁଥିଲା ସତ୍ କହିଲେ। ତ ଲାଷ୍ଟରେ ଅଛେ ଆମର ଚକୋଲେଟ ଦୁଇଟା, ଗୋଟେ କିଟକାଟ ଆଏ ଆଉ ଗୋଟେ ଡେରି ମିଲ୍କ ଆଏ। ଏଇଟା ତ ସପନ ଥି ବି ମୁଇଁ ଚାପକି ଦେବି, କେନ୍ଟା ମୋର ଫେଭରେଟ ଆଏ କହି। ତ ଯେନ୍ଟା ଯାହାକେ ଫେଭରେଟ ଥିବା, ଏନ୍ତା ଆଗ ଦି କରବା, ହେଲା? ହେଁ? ଚଲ, ଏକ, ଦୁଇ, ତିନ। ତ ଆମର ଦୁଇ ଲୋକର ଫେଭରେଟ ଡେରି ମିଲ୍କ ଆଏ। ଆଉ ଭିଡିଓ ଆକ୍ଚୁଆଲି ଦେଖ, ମୁଇଁ କହି ଦଉଛେଁ, ତମକେ ମଜା ଲାଗଲା କି ନି ଲାଗଲା, କମେଣ୍ଟ କରିକିରା ବତାବ। ଆମେ ତ ବନାଲୁ ଯେ ଆକ୍ଚୁଆଲି ରିଅଲ ଥିଲା କିଛି, ମୁଇଁ ତ ସ୍କ୍ରିପ୍ଟ ଲେଖି ହିଁ ନି ଜାନେ, କାଁଟା ଲେଖମି ଆଉ କରମି। ତ ଯେନ୍ଟା ରିଅଲ ଥିସି ହେନ୍ତା ହିଁ ଦେଖାସୁଁ, ଯେନ୍ଟା ଅଛେ ଯେନ୍ ଯୁଗାଡ଼ ନୁ କରିକିରା କରଲି, ବତାଲି। ଗହଦି ଯାଉଛେ ଯେ ତ କେତେ ନି କେତେ। ତ ଭିଡିଓ କେନ୍ତା ଲାଗଲା ଯେ ବତାବ। ଯଦି ଭଲ୍ ଲାଗଲା ଆଉ ଏତ୍କି ଦୂର ଦେଖଲ ନ ବେଲେ ଲାଇକ୍, କମେଣ୍ଟ, ସେୟାର କରିଦିଅ। ଯେ ଯେ ମୋର୍ ଚ୍ୟାନେଲ କେ ନୂଆ କରି ଆଇଛଛ, ପ୍ଲିଜ ସବସ୍କ୍ରାଇବ କରିଦେବ। ଆଉ ଏନ୍ତା କିଛି ଚ୍ୟାଲେଞ୍ଜ ଭିଡିଓ ଦେଖବାର୍ ଥିବା ବେଲେ କମେଣ୍ଟ କରବା। ଏଇ ଦେଖ କେନ୍ତା ମଲା ଲେଖେ ଦିଖୁଛେ, ମୁଇଁ ସୁନ୍ଦର ଦିଖୁଛେ ପଛେ। ସତ୍ ହେ ୟେ। ଆଉ ମୁଇଁ କହେଲି ଯେ ଚଲ୍ ଭିଡିଓ ବନାମା ବେଲେ ମୁଇଁ ହେନ୍ତା ନ ବନାମି, ନାଇଟି ଥି କହେଲା। ତ ନାଇଟି ଥି କେନ୍ତା ଦିଖୁଛେ ଯେ କମେଣ୍ଟ କର। ମୁଇଁ ତ ଜିନ୍ସ ପ୍ୟାଣ୍ଟ ସେଟା ବି କାଁ? କହି ଜାନୁନି। ସ୍କ୍ରାଚ୍ ଜିନ୍ସ ପିନ୍ଧ। ସ୍କ୍ରାଚ୍। ଯାହା ବି ହେ ତ କା ହୋ ଗୟା, ଫଟା ଚିରା ଜିନ୍ସ ପିନ୍ଧିଛେ। ଆଉ ଆଜ୍ ତାପନେ ପଲାବା ଇ ଘରୁ। ତ नहीं, फिर आएगा ना, तो इसीलिए जाएगा, आएगा, जाते आते रहेगा, କହୁଛେ। ତ ଯିମା, ମୋର୍ ଜିଜୁ ବି ଏବେ ନାଇଁ କାଜେ। ନେକ୍ସଟ ଯେବେ ଆଇବା ଫିର୍ କିଛି ଗୁଟେ ନୂଆ ଚ୍ୟାଲେଞ୍ଜ ଭିଡିଓ ବନାମୁ। ତ ତାର୍ ସଙ୍ଗେ ଚ୍ୟାଲେଞ୍ଜ ଭିଡିଓ ବନାଲେ ତମକେ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନି ଲାଗବାର? ଯଦି ଭଲ୍ ଲାଗୁଛେ ବେଲେ ତାର୍ ସଙ୍ଗେ ଆଉ କାଏଁ ଚ୍ୟାଲେଞ୍ଜ ଭିଡିଓ ଦେଖବାର୍ ଲାଗି ଚାହୁଁଛ, କମେଣ୍ଟ କର। ମୁଇଁ ତାର୍ ଘର୍ ଭାଗବି ହେନେ ଚ୍ୟାଲେଞ୍ଜ ଭିଡିଓ ବନା। ଭିଡିଓ। ତୁଇ ନି ଯିବୁ ହେନେ, ତୁଇ ଖର୍ଚ୍ଚା କରାବୁ। ମୁଇଁ ମୋର୍ ସାମାନ ଧରିକରି ଯାଇଥିଲି ହେଲା। ଯଦି ପଖାଲ ଚ୍ୟାଲେଞ୍ଜ କରି କଲେ, ମୁଇଁ ପଖାଲ ଧରିକରି ଯିବି ହେନେ, ଝାରସୁଗୁଡ଼ା ନେ ଚ୍ୟାଲେଞ୍ଜ କରିବି, ପଲେଇ ଆଇବି। ଆଉ ବହୁତ ପଖାଲ ଚ୍ୟାଲେଞ୍ଜ ନାଇଁ କାହିଁ? ନିହା ପୋଷ୍ଟ କରେ। ଆଉ ହିତା ମୋର୍ ଗୁଟେ ନା ଗୁଟେ ଚ୍ୟାଲେଞ୍ଜ ଭିଡିଓ ବନେଇଛୁ, ବାକି ପୋଷ୍ଟ ନିହା କରୁ। ଯଦି କହବ ବେଲେ ପୋଷ୍ଟ ବି କରବି। ହାୟ, ତ କେନ୍ତା କାଣା ହେଇଛେ ଭିଡିଓ ତ ମତେ ଡାଉଟ ଲାଗୁଛେ, ଭଲ୍ ବନିଥିବା କି ନିଜେ, ବାକି ଦେଖେନ୍ ଏଡିଟ କରବି ବେଲେ ଜନା ପଡବା। ତ ରଖୁଛୁ, ବାଏ କହିଦେ ଟିକେ, ବାଏ।